ବିଶ୍ୱ ଜଳବାୟୁ ସମ୍ମିଳନୀରେ ଆମର୍ ଦେଶର ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଜ୍ଞା, ତାପମାତ୍ରା 1 ଡିଗ୍ରୀ ହ୍ରାସ ପାଇବାର୍ ଲାଗି ବୋଲିକରି ଗୁଟେ ୱାର୍ଲଡ ଲେଭେଲର ଟ୍ରିଟିରେ ସାଇନ୍ କରିଥିଲେ ଆଜ୍ଞା। ଯେନ୍ ଜାଗାରେ କି ଇ ଆମର୍ ଇଣ୍ଡିଆର ତାପମାତ୍ରା ଦିନକେ ଦିନ ବୃଦ୍ଧି ପାଇବାର୍ ଲାଗିଛେ, ଲୋକ ଯେନ୍ ସେ ଜିନିଷ୍ ଲାଗି ଅସୁବିଧା ହଉଛନ୍, ସେ ଜିନିଷ୍ ଲାଗି ବୋଲିକରି କେତେଟା ଜିନିଷ୍କେ ବ୍ୟାନ୍ କରାଯାଇଥିଲା, ଯେନ୍ଥିରେ କି ସେ ଜାଗାରେ ଯେନ୍ ଟ୍ରିଟିରେ ସାଇନ୍ କରାଯାଇଥିଲା, କେତେଟା ଜିନିଷ୍ ସେଥିରେ ଥିଲା, ଯେନ୍ଟା କି ଏନ୍ତା ଲାଲ୍ ଇଟାର ଇଟା ଭାଟି ମାନେ ବି ରହିଥିଲା, ଯେନ୍ଥିର୍ ଲାଗି ବୋଲିକି ତାପମାତ୍ରା ବୃଦ୍ଧି ହଉଛେ ବୋଲିକରି କୁହାଯାଉଥିଲା। ହେଲେ ଆଜି ଆପଣଙ୍କୁ ଆମେ ଇଟା ରହିଛୁଁ କୁସୁମେରୁ ତଲିଗୁଡ଼ା ଯିବାର ରାସ୍ତାର ମଝାମଝିରେ। ଇଟା ପୁରା ମେନ୍ ରୋଡରେ ଲାଗିକରି ଇଟା ଗୁଟେ ଇଟା ଭାଟିଟେ ଅଛେ। ମୋର୍ କ୍ୟାମେରାମ୍ୟାନକୁ ଆମେ ରିକ୍ୱେଷ୍ଟ କରମି ଯେ ଦେଖାବେ ଇ ସାଇଡରେ ଇଟା କେନ୍ତା ହିସାବେ ରହିଛେ। ଗୁଟେ କେଡ଼େ ବଡ଼ ଇଟା ଗୁଟେ ଇଟା ଭାଟି ରହିଛେ, ଆପଣ ଦେଖିପାରୁଥିବେ। ସେ ସାଇଡରେ କାଠ ମାନେ ବି ପଡ଼ିଛେ, ଆପଣ ଦେଖିପାରୁଥିବେ, ଇଟା ମାନେ ବି କାଠ ମାନେ ପଡ଼ି ରହିଛେ ଇ ଜାଗାରେ। ଆଉ କେନ୍ ହିସାବେ ଇଟା ଇଟା ଭାଟିରେ ମାନେ ଇଲିଗାଲି ଚାଲିଛେ, ଆପଣ ଦେଖିପାରୁଥିବେ। ଗୁଟେ ଇଟା ଭାଟି ଆକ୍ଚୁଆଲିରେ ଲାଲ୍ ଇଟାର ଇଟା ଭାଟି ହଉଛେ କମ୍ପ୍ଲିଟଲି ବ୍ୟାନ୍। ହେଲେ ବି ଇ ଜାଗାର DFO ଆଜ୍ଞାଙ୍କୁ ଧନ୍ୟବାଦ, ଇ ଜାଗାର ଆମର ଯେନ୍ ବାକି ଯେନ୍ ପ୍ରଶାସନିକ ଅଧିକାରୀ ମାନେ ରହିଛନ୍, ଯେନ୍ଟା କି ଆମର RI ଆଜ୍ଞା, ତହସିଲଦାର ଆଜ୍ଞା ରହିଛନ୍, ତାହାକୁ ମାନଙ୍କୁ ଧନ୍ୟବାଦ। ସେମାନେ ଥାଇ ଥାଇ ଇ ଜାଗାରେ କେନ୍ତା ହିସାବେ ଆପଣଙ୍କୁ ଇଟା ଗୁଟେ ନଗ୍ନ ଦୃଶ୍ୟ ଦେଖଉଛୁ ଆଜ୍ଞା, ଗୁଟେ କରପ୍ସନର। ଆପଣ ଦେଖୁନ୍ ଇଟା, ଇ ଜାଗାରେ କେନ୍ତା କାଠ କାଟିକରି ଇ ଜାଗାରେ ଇଟା ଥୁଆ ହେଇଛେ ଗଣି ମାନେ। ଇ ଜାଗାରେ ଦେଖିପାରୁଥିବେ କେନ୍ ହିସାବେ କାଠ ମାନେ କାଟିକରି ଇଟା ମାନେ ଥୁଆ ହେଇଛେ ସବୁ। ଇ ଜାଗାରେ ଦେଖିପାରୁଥିବେ ଆପଣ, ଇଟା ଲାଲ୍ ଇଟାର ଇଟା ଭାଟି ଚାଲିଛେ। ସେ ସାଇଡରେ ବି ଆପଣ ଜାଣିଥିବେ, ସେ ଆର ସାଇଡରେ ବି ସେ ଜାଗାରେ ଯେନ୍ ଅଛେ, ସେ ଜାଗାରେ ବି କାଠ ମାନେ ଏନ୍ତା କାଟିକରି ଥୁଆ ହେଇଛେ, ଯେନ୍ଟା କି ଆପଣ ଇ ଭିଜୁଆଲରେ ଆମର ଦେଖିପାରୁଥିବେ। ଆମର ପ୍ରଶାସନକେ ଇଟା ଗୁଟେ କ୍ୱେଶ୍ଚିନ୍ ଆଜ୍ଞା, ଯଦି ଆପଣମାନଙ୍କୁ ସରକାରୀ ଚାକିରି ଗୁଟେ ଦିଆଯାଇଛେ, ଲୋକଙ୍କର ସୁବିଧା ଲାଗି ଆପଣ ଅଛନ୍, ଲୋକଙ୍କର କାମ କରବାର୍ ଲାଗି ଆପଣ ଅଛନ୍, ଲୋକଙ୍କର ଲାଗି ଆପଣଙ୍କୁ ଚାକିରି ଦିଆଯାଇଛେ, ଲୋକଙ୍କର ଲାଗି ଆପଣ ଦରମା ପାଉଛନ୍, ଆମେ ମାନେ ଟ୍ୟାକ୍ସ ଦଉଛୁଁ, ନର୍ମାଲ ଲୋକମାନେ ଟ୍ୟାକ୍ସ ଦଉଛନ୍ ବୋଲିକରି ଆପଣମାନଙ୍କୁ ଦରମା ମିଲୁଛେ। ହେଲେ ସେ ଦରମାର ଆପଣ କାମ କାଁ ହେଲେ ନାଇଁ କରବାର୍? ଏନ୍ତା ଇଟା ଭାଟି ମାନେ ବେଆଇନ ହିସାବେ ଗଦା ଗଦା ଇଟା ଭାଟି ଏରିଆରେ ଚାଲିଛେ ଆଜ୍ଞା। ଇଟା ଗୁଟେ ନାଇଁ ସେ, ଇ ଜାଗାରେ ଇଟା ଗୁଟେ ଇଟା ଭାଟି ନାଇଁ ସେ, ଇ ଜାଗାରେ ଗଦା ଗଦା ଏନ୍ତା ଇଟା ଭାଟି ମାନେ ଚାଲିଛେ, ଯେନ୍ ଜାଗାରେ ଇଲିଗାଲି ତାମାନେ ବହୁତ ଲୋକ ଅଛନ୍, ଯେନ୍ ମାନେ ପ୍ରଶାସନିକ ଅଧିକାରୀ ମାନଙ୍କନୁ ନେଇକରି ତଲର ଲେଭେଲରୁ ଉପର ଲେଭେଲ ତକ୍ ଲୋକମାନେ ସବେ ଇ ଜାଗାରୁ ପଇସା ଖାଇକରି ଦେଖୁନ୍ କେନ୍ତା ବେଆଇନ ହିସାବେ ଇ ଇଟା ଭାଟି ମାନେ ଚାଲି ରହିଛେ। ଆଉ ଆମେ ଇଟା ଆମର ପ୍ରଶାସନକେ ଅନୁରୋଧ କରମୁ ଯେ ଇ ଜାଗାରେ ଆସିକରି ଆପଣ ଇଟା ଆର୍ଘା କହି ଦଉଛୁଁ, କୁସୁମେରୁ ତଲିଗୁଡ଼ା ଯିବା ରାସ୍ତା ମଝାମଝି ଇଟା ଭାଟିଟା ଅଛେ ଆଜ୍ଞା। ଆପଣ ଆସୁନ୍, ଇଟା ଭାଟି ମାନେ ଇ ଜାଗାରେ ଲାଗିତେଲ୍ ଅଛେ, ଲଗାତାର ଇଟା ଭାଟି ମାନେ ରହିଛେ। ଆପଣ ଆସିକରି ଇ ଜାଗାରେ ଚେକ୍ କରୁନ୍, ଦେଖୁନ୍, ଆଉ ଇ ଜିନିଷ୍ ମାନକେ ବନ୍ଦ କରାଯାଉ ଆଜ୍ଞା, ଯେହେତୁ ଇଟା ଲୋକଙ୍କର ଲାଗି ଠିକ୍ ନାଇଁ ସେ। ସରକାର କେନ୍ସି ଜିନିଷ୍ ଯଦି କରିଛନ୍, କେନ୍ ଜିନିଷ୍ ଯଦି ଭାବିଛନ୍, କେନ୍ ଜିନିଷ୍ ଯଦି ୱାର୍ଲଡ ଟ୍ରିଟିରେ ଯଦି ସାଇନ୍ ହେଇଛେ, ତ ସେଟା ଭାବି ଚିନ୍ତି କରି ଏକା ଲୋକର୍ ଲାଗି କରିଥିବେ। ହେନ୍ତା କେନ୍ସି ଜିନିଷ୍ ସରକାର ବିନା ଭାବିକରି କେନ୍ସି ଜିନିଷ୍ ବି କାହାରି ଲାଗି ନାଇଁ କରନ୍। ଯଦି ଆପଣ ଜାନୁଥିବେ ଯେ ଇ ବର୍ଷ ଖରା ମାସେ ବଲାଙ୍ଗୀରର କଥା ଆମେ ସ୍ପେସିଫିକାଲି କହୁଛୁଁ ଯେ ବଲାଙ୍ଗୀରରେ 44 ଡିଗ୍ରୀ ତକ୍ ବି ତାପମାତ୍ରା ଗୁଟେ ଗୁଟେ ଦିନ ରେକର୍ଡ ହେଇସାରଲାନ, ହେଲେ ବି ଇ ଜିନିଷ୍ ମାନେ ବନ୍ଦ ନି ହେବାର୍ କେତେ ଦୁଃଖର କଥା ଆପଣ ମାନେ ନିଜେ ଭାବି ପାରୁଥିବେ। ବର୍ତ୍ତମାନ ଆମେ ସେହି ରାସ୍ତାରେ ଅଛୁଁ, ଯେନ୍ ରାସ୍ତାର କଥା ଆମେ ଆପଣଙ୍କୁ ଇହାଚିନ୍ କହୁଥିଲୁ। ଇହାଦେ ଆମେ ସେହି ତଲିଗୁଡ଼ା ଆଉ ଯେନ୍ ଆମର ଯେନ୍ କୁସୁମେର ରାସ୍ତା ରହିଛେ, ଇଟା ସେହି ରାସ୍ତା ଯାଇଛେ ଆଜ୍ଞା, ଦେଖିପାରୁଥିବେ ମୁଖ୍ୟ ରାସ୍ତା ଏଇଟା। ଆଉ ଯେନ୍ ଇଟା ଭାଟିଟା ଆମେ ଆପଣଙ୍କୁ ଦେଖଉଥିଲୁ, ଇଟା ହଉଛେ ସେହି ଇଟା ଭାଟି। ଦେଖୁନ୍ କେଡ଼େ ବିରାଟ ଇଟା ଭାଟି ଗୁଟେ ସେ ଜାଗାରେ ହେଇଛେ। ଆଉ ଗୁଟେ ତାର୍ ସାଙ୍ଗେ ସାଙ୍ଗେ ଦୃଶ୍ୟ ଦେଖଉଛେ ଆମେ ଆପଣଙ୍କୁ। ଦେଖୁନ୍ କେତେ ହାସ୍ୟାସ୍ପଦ କଥା, ଇଟା ପ୍ରଶାସନର ମୁହେଁ ତମାଚା ଆଜ୍ଞା। ଦେଖୁନ୍ ଇଟା ଚଟକନ ହେ, ଇଟା ଗୁଟେ ଇଟା ଭାଟି। ଦେଖୁନ୍ କେଡ଼େ ବଡ଼ ଇଟା ଭାଟି ଗୁଟେ ଇ ଜାଗାରେ ବି ହେଇଛେ। ହେଲେ ବି ସରକାରଙ୍କର କିଛି ଇ ଜାଗାରେ ପଦକ୍ଷେପ ନାଇଁନ। କିଛି ପ୍ରଶାସନିକ ଅଧିକାରୀ ଯେନ୍ ଇ ଜାଗାରେ ରହିଛନ୍, ତାଙ୍କର ପଦ ପଦବୀର ଗଲତ ମାନେ ଇସ୍ତେମାଲ କରିକରି ସେମାନେ ପଇସା କମାବାର୍ ଲାଗି ବୋଲିକରି, ଦୁଇ ପଇସା ଅଧିକା କମାବାର୍ ଲାଗି ବୋଲିକରି ଏନ୍ତା ଜିନିଷ୍ ମାନକେ ଦେଖୁନ୍ ଖୁଲା ମେଲା ଭାବେ ଛାଡ଼ି ଦଉଛନ୍।